ମୁଇଁ ଆଜି ଗୁଟେ କଥା କହୁଛେଁ ଯେ ଇ କଥା ସବକର୍ ଲାଗି ନାଇଁ ସେ, ଯେମାନେ କହେସ, ଯେମାନେ ଭାବସ, ମୁଇଁ ଖାଲି ଓନ୍ଲି ତାକର୍ କେ କହୁଛେଁ ଯେ ଖ୍ରୀଷ୍ଟିଆନ ହେଲେ ପଇସା ମିଲସି, ପଇସାର୍ ଲାଗି ତ ଇ ଲୋକମାନେ ଖ୍ରୀଷ୍ଟିଆନ ହେଇଯାଏସନ୍, ଲାଖ ଲାଖ ହଜାର ହଜାର ଟଙ୍କା ମିଲସି ପରେ, ହେ ଦିଲ୍ଲୀ ଆଡ଼େ ତ, ହେ ବମ୍ବେ ଆଡ଼େ ତ ବୋଲି କରି। ଇ କଥା ଆମେ ବି ଶୁନିଛୁଁ, ହେଥିର୍ ଲାଗି କହୁଛେଁ। ଆର୍ ବହୁତ ଲୋକ୍ ବି ଶୁନସନ୍, ଆଉ ବହୁତ ଲୋକର୍ନୁ ମୁଇଁ ବି ଶୁନିଛେଁ, ହେଥିର୍ ଲାଗି କହୁଛେଁ। ତ ହେନ୍ତା କିଛି ନାଇଁ ସେ। ଯେ ପ୍ରଭୁକେ ବିଶ୍ୱାସ କଲା, ସେ ଖ୍ରୀଷ୍ଟିଆନ ହେଲା। ଯେ ପ୍ରଭୁକେ ଚିହ୍ନିଛେ, ଜାନିଛେ, ସେ ହିଁ ସବୁ ଜାନିଛେ। ମାନେ ନାଇଁ ଜାନଲା ଲୋକ୍ ବେକାର ନାଇଁ ହେଲା କଥା ମାନେ ନାଇଁ କହେବାର୍ କଥା। ଦୁନିଆ ନେ କାଣା ଖ୍ରୀଷ୍ଟିଆନ ମାନେ ଏତେ ଲାଲଚି ହେଇଗଲେ କେଁ ଯେ ପଇସା ଦଉଛେ ବୋଲି କରି? ଖ୍ରୀଷ୍ଟିଆନ ମାନେ ଏତେ ଚାଲାକ ହେଇଗଲେ ଯେ ସେ ଲୋକ୍ ପଇସା ମିଲୁଛେ ଯେ ସେ ଲୋକ୍ ଖ୍ରୀଷ୍ଟିଆନ ହଉଛେ, ଆର୍ ତମେ ମାନେ ଏତେ ଭକୁଆ ହେଇଗଲ କି, ଏତେ ପଛଘୁଚା ହେଲ ଯେ? ଆର୍ ଗୁଟେ ଜିନିଷ୍ ଯେ ନେତା ମନ୍ତ୍ରୀ ମାନକର୍ ମିଟିଂ ମାନେ ହେସି ଯେ ଲେଡିଜ୍ ମାନେ ଯାଏସନ୍ ଅଟୋ ମାନକେ ଯେ 100 100 ଟଙ୍କା ମିଲବା ଗୁଟେ ଲୋକ୍ ଗଲେ ବେଲେ, 100 ଟଙ୍କା ଲାଗି ଲାଲଚି ହେଇକିନା ସେ ଲୋକ୍ ମାନେ ଯାଏସନ୍, ଖାଇମୁ ପିଇମୁ ଆର୍ 100 ଟଙ୍କା ଧରିକିନା ଆଇମୁ ଯାଏସୁଁ ବୋଲି କରି ଯାଏସନ୍, ନାଇଁ କେଁ? ତ ହେ 100 ଟଙ୍କା ଲାଗି ଏତେ ଲାଲଚି ଯେ କାହିଁର୍ ଲୋକ୍ କେତେ ଦୂର୍ ଭବାନୀପାଟଣା ନେ ବୋଲେ ବି ଉଡ଼ି ଦେସନ୍ ସେମାନେ। ଆର୍ ଲାଖ ଲାଖ ଟଙ୍କା ମିଲୁଛେ, ହଜାର ହଜାର ମିଲୁଛେ ବୋଲେ ପଛଘୁଚା ହେବେ କେଁ ବୁଆ? କେତେ ଜଲଦି ଧର୍ମ ପରିବର୍ତ୍ତନ ହେବେ। ଆର୍ ଗୁଟେ ଜିନିଷ୍ ଯେ ହେ ଜିନିଷ୍ ନାଇଁ କହେବ ନାଇଁ ଜାନିକରି, କିଏ ପଇସା ଲାଗି ଖ୍ରୀଷ୍ଟିଆନ ନାଇଁ ହୁଏ, ପ୍ରଭୁଙ୍କର ଲାଗି ଏକା ଖ୍ରୀଷ୍ଟିଆନ ହେସି। ଆର୍ ହେଟା କେନ୍ ଧର୍ମ ନାଇଁ ସେ, କି କେନ୍ ଜାତି ନାଇଁ ସେ, ହେଟା ସବୁ ଲୋକ୍ ଯିଏ ବି ଚାହେଁଲେ ପ୍ରଭୁଙ୍କେ ମାନି ପାରବା, ଖାଲି ମନ ପରିବର୍ତ୍ତନ କରବାଟା, ହେଟା ଧର୍ମ ପରିବର୍ତ୍ତନ କରବାର୍ ଜିନିଷ୍ ନାଇଁ ସେ। ଆଉ ପ୍ରଭୁ ଜଗତକେ ଆସିଥିଲେ ଯେ ଧର୍ମ ମାନେ ପରିବର୍ତ୍ତନ କରବାର୍ ଲାଗି ନାଇଁ ଆଇଥିଲେ, ମନ ପରିବର୍ତ୍ତନ କରବାର୍ ଲାଗି ଆଇଥିଲେ, ସଚ୍ଚାଇକେ ଜାନବାର୍ ଲାଗି, ଚିହ୍ନବାର୍ ଲାଗି ଜଗତକେ ଆସିଥିଲେ, ହେଲା। ଆମେ ମାନେ ସିନା ପଇସା ପତର୍ ନାଇଁ ମିଲୁଛେ ଯେ ଆମେ ପଇସା ଲାଗି ଖ୍ରୀଷ୍ଟିଆନ ହଉଛୁ, ନାଇଁ କେଁ? ତମର କହେବାର୍ ହିସାବେ। ହେଲେ ଯେନ୍ ଇ ବଲିଉଡ ଷ୍ଟାର ମାନେ ଅଛନ୍, ଇ ବାହାର୍ ଦେଶ୍ ମାନକେ, ଯେନ୍ତା କି ଆଉଟ ଅଫ କଣ୍ଟ୍ରି ମାନକେ, ଅଲ୍ ଟୋଟାଲ ଖ୍ରୀଷ୍ଟିଆନ ଅଛନ୍। ତ ହେ ମାନକେ ଏତେ ଏତେ ଟଙ୍କା କେନୁ ସରକାର ଦଉଛେ ଆର୍ ଖ୍ରୀଷ୍ଟିଆନ କରଉଛେ ଯେ ହେ ଲୋକ୍ ମାନେ ଖ୍ରୀଷ୍ଟିଆନ ହେଲେ? ହେନ୍ତା କିଛି ନାଇଁ ସେ। ତ ସବୁଆଡେ ଦିମାଗ ଟିକେ ଚଲାଅ। ଇ ହିରୋ ହିରୋଇନ ମାନେ କେତେ ସାରା ଅଛନ୍ ଖ୍ରୀଷ୍ଟିଆନ ଲୋକ୍, ହେ ଲୋକ୍ କେ ଟଙ୍କାର ଅଭାବ ହେଇଥିଲା କେଁ ଯେ ହେ ଲୋକ୍ ଖ୍ରୀଷ୍ଟିଆନ ହେଲେ? ଲାଖ ଲାଖ ଟଙ୍କା, କରୋଡ଼ କରୋଡ଼ ଟଙ୍କା କମଉଛନ୍ ହେ ଲୋକ୍। ତ ହେ ଲୋକ୍ କେତେ ଟଙ୍କା ଦେଇକରି ଗୁଟେ ଲୋକ୍ ଖ୍ରୀଷ୍ଟିଆନ କରବା ଘିନି କରି? ଯେ ବି ଇ ଭିଡିଓ ଦେଖୁଛ ନା, ନେକ୍ସଟ ଟାଇମ କେବେ ବି କାହାକେ ବ୍ଲେମ ନାଇଁ କରବ ଯେ ପଇସା ଲାଗି ଖ୍ରୀଷ୍ଟିଆନ ହେଇଛେ ବୋଲି କରି। କିଏ ପଇସାର ଲାଗି ନାଇଁ ହି, ପ୍ରଭୁଙ୍କର ଲାଗି ଏକା ମନ ପରିବର୍ତ୍ତନ କରସି।